ବାବୁରେ, ମାଙ୍କର 16 ସହସ୍ର ନାଁ ଅଛେ। କାଏଁ କାଏଁ ନାଁ ଅଛେ? 16 ସହସ୍ର ନାଁ। ଯେ କେନ୍ ନାଁରେ? ଆମେ କେନ୍ ନାଁରେ ଡାକଲେ ଶୁନବେ? ହଁ। ଆମେ ବି ଭାବି ନାଇଁ ପାରବାର। ନାଇଁ ଜାନବା କି? ନାଇଁ ଜାନବାର। ଏ ମା, ଯେନ୍ଟା ଜାନୁଛୁ ହେଟା ଡାକ। ଯେନ୍ଟା ଜାନିଛେଁ ସେଟା ଡାକମା। ତ ବାବୁ, ହଁ। ଆଗୋ କେନ୍ ନାମେ ଡାକମି ତତେ ମୁଇଁ, ଆର୍ କାଏଁ ବଲି ଡାକମି ତତେ ମୁଇଁ ଗୋ ମୋର୍ ମହାମାଇ। ଇ ଦୁନିଆକେ ପାଲୁଛୁ ଗୋ ତୁଇ। ଏ ମୋର୍ ମହାମାଇ ଗୋ। ସଂସାରକେ ପାଲୁଛୁ ମା ତୁଇ। ସଖା, ଶୁନବେ ତ? ବାବୁରେ ଦିଲୀପ, ତ ମାକେ ଭକ୍ତିରେ ଡାକଲେ ଶୁନବେ, ଧୀରେ ଧୀରେ ଡାକବାକେ ପଡ଼ବା। ଆରେ କେନ୍ ନାମେ ଡାକମି ତତେ ମୁଇଁ, କାଏଁ ବଲି ଡାକମି ତତେ ମୁଇଁ, କେନ୍ ନାମେ ଡାକମି ତତେ ମୁଇଁ ଗୋ ମୋର୍ ମହାମାଇ। ବାବୁରେ, ଦୁନିଆକେ, ସଂସାରକେ, ଦୁନିଆକେ ପାଲୁଛୁ ମା ତୁଇ, ମା ଗୋ ମାହେଶ୍ୱରୀ ଗୋ। ସଂସାରକେ ପାଲୁଛୁ ଗୋ ତୁଇ, ଏ ମୋର୍ ମହାମାଇ। ଦୁନିଆକେ ସାରୁଛୁ ଗୋ ତୁଇ। ବାବୁରେ ଦିଲୀପ, ସେହି ତ୍ରେତୟା ଯୁଗରେ ରାମଚନ୍ଦ୍ର, କାଁ ବୋଲୁଥିଲେ? ସେହି ତ୍ରେତୟା ଯୁଗରେ ରାମଚନ୍ଦ୍ର ବି ଡାକିଥିଲେ ମାକେ। ମାକେ ଡାକିଥିଲେ। ତ କେନ୍ତା ବଦରେ ଡାକିଥିଲେ? କେନ୍ତା ବଦରେ? ଯେତେବେଲେ ସୀତା ଦେବୀକେ ରାବଣେଶ୍ୱର ଯେତେବେଲେ ଚୁରେଇ ନେଇଛେ ବାବୁ, ଯେତେବେଲେ ଲଙ୍କାଗଡ଼କେ ଯିବାର ଲାଗି, ହଁ, ହଁ। ରାମଚନ୍ଦ୍ର ମାକେ ଡାକିଥିଲେ। ମାକେ ଡାକିଥିଲେ। ତ କେନ୍ତା ବଦରେ ଡାକିଥିଲେ? କେନ୍ତା ଡାକିଥିଲେ? ଆଗୋ ତ୍ରେତୟା ଯୁଗରେ ରାମ ସୁମରିଲେ ତୋର ନାମ ଗୋ, ସୁମରିଲେ ତୋର ନାମ। ତ୍ରେତୟା ଯୁଗରେ ରାମ ସୁମରିଲେ ତୋର ନାମ ଗୋ, ସୁମରିଲେ ତୋର ନାମ। ଅଭୟ ବର ଦେଲୁ ତୁଇ, ଅଭୟ ବର ଦେଲୁ ତୁଇ ଗୋ ମୋ ମହାମାଇ। ବାବୁରେ ଦିଲୀପ। ଆହା। ମା ଶୁନୁଛନ୍ ବା? ଏ ବା, ଶୁନଲେ କହେମି। ଶୁନଲେ କହେବୁ। ହଏ, ହଏ। ଇ ଦୁନିଆକେ, ସଂସାରକେ, ଦୁନିଆକେ ପାଲୁଛୁ ଗୋ ତୁଇ, ମା ଗୋ ମହାମାଇ। ଦୁନିଆକେ ପାଲୁଛୁ ଗୋ ତୁଇ, ଏ ମୋର୍ ମହାମାଇ। ସଂସାରକେ ପାଲୁଛୁ ଗୋ ତୁଇ। ବାବୁରେ ଦିଲୀପ, ମା ଶୁନଲେ ଭାଇ? ନାଇଁ ଶୁନଲେ। ତ କେନ୍ତା କଲେ ଶୁନବେ? କେନ୍ତା କଲେ ଶୁନବେ? ହଏ। ତୋର ମନଟା ଅଛେ ପାଖେ ଆର୍ ଗୁହାରି କରୁଛୁ ଲାଖେ। ହେନ୍ତା କେଁ? କେନେ ଶୁନୁଛୁ? ତ କେନ୍ତା କଲେ ଶୁନବେ? କେନ୍ତା? କଥା କଲେ। ହଁ, ହଁ। ଭଲସେ ଡାକ ଦେବ। ଭଲସେ ଡାକଲେ ଶୁନବେ। ହଁ, ହଁ। ଇ ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ତୋର ଗମ୍ଭୀରାରୁ ବାହାରି ମା। ଇ ତୋର ଗମ୍ଭୀରାରୁ ବାହାରି। ଶୁନବେ ତ ବାବୁ? ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା ତ ଆଦି ଶକ୍ତି ମାହେଶ୍ୱରୀ ମା। ତୋର ଗମ୍ଭୀରାରୁ ବାହାରି ଗୋ, ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି ମା, ଗମ୍ଭୀରାରୁ ବାହାରି। ବାବୁରେ ଦିଲୀପ, ଆହା। ମା ଶୁନୁଛନ ଭାଇ? ମା ଟିକେ ଟିକେ ଶୁନଲେ କହେମି। ହେନ୍ତା କେଁ? ଆହା। ଆଗୋ ତୁଇ ମତେ ଦୟା ନେ କଲେ ଓ ଭୟା, ମହତ ଯିବା ମୋର୍ ସରି। ତୁଇ ମତେ ଦୟା ନେ କଲେ ଓ ଭୟା, ମହତ ଯିବା ମୋର୍ ସରି। ଆରେ ଘିନି ମାନେ ଯଦି ପକାବାର ଥିଲା ମତେ ଆନୁଥିଲୁ କାଏଁ କରି? ତୁଇ ମତେ ଦୟା ନେ କଲେ ଓ ଭୟା, ମହତ ଯିବା ମୋର୍ ସରି। ତୁଇ ମତେ ଦୟା ନେ କଲେ ଓ ଭୟା, ମହତ ଯିବା ମୋର୍ ସରି। ଘିନି ମାନେ ଯଦି ପକାବାର ଥିଲା ମତେ ଆନୁଥିଲୁ କାଏଁ କରି? ବୁଢ଼ୀ ମୁହେଁ ଡାକେ ରଡ଼ି ରଡ଼ି ଗୋ, ବୁଢ଼ୀ ମୁହେଁ ଡାକେ ରଡ଼ି ରଡ଼ି ମା। ତୋର ଗମ୍ଭୀରାରୁ ବାହାରି ଗୋ, ଗମ୍ଭୀରାରୁ ବାହାରି, ଗମ୍ଭୀରାରୁ ବାହାରି ମା, ଗମ୍ଭୀରାରୁ ବାହାରି। ବାବୁରେ ଦିଲୀପ। ହଁ, ହଁ। ଆର୍ ଗୁଟେ କେନ୍ତା ହେସି ଜାନିଛୁ? କାଁ ହେଇଛେ? ଯଦି ପୁଅ ଯଦି ଡାଁଡ ଖୁଲେ ଯଦି ଖେଲୁଛେ, ଖେଲୁଛେ। ମା ଯଦି ଘରେ ଯଦି ଭାତ ରାନ୍ଧୁଛେ, ହଁ, ହଁ। ମୋର୍ ପୁଅ କାହିଁ ଗଲା ଗା? କାହିଁ ଗଲା ବୋଲୁଥିବା। କେନ୍ ଆଡ଼େ ଗଲା ଗା? ହଁ, ହଁ। ଏତ୍କି ବେଲ ହେଲାନ ନି ଆବାର ବଏଲା। ଆଇବ। ଆର୍ କେନ୍ତା କରବା ଜାନିଛୁ? କାଁ କରବା? ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି ଲୁହ ପୁଛେ କାନି ଧରି। ପୁଅ କାନ୍ଦୁଥିଲେ ମା କେଚି ଆସି ଲୁହ ପୁଛେ କାନି ଧରି। ଆର୍ ମୋର୍ ଦୁଃଖ ଯଦି ତତେ ନେଇ ଚିଆଁଲା, ମା ହେଲୁ କାଏଁ କରି? ପୁଅ କାନ୍ଦୁଥିଲେ, ମା କେଚି ଆସି ଲୁହ ପୁଛେ କାନି ଧରି। ପୁଅ କାନ୍ଦୁଥିଲେ, ମା କେଚି ଆସି ଲୁହ ପୁଛେ କାନି ଧରି। ମୋର୍ ଦୁଃଖ ଯଦି ତୋତେ ନେ ଚିଆଲା, ମା ହେଲୁ କାଏଁ କରି? ବିପିନ ବଲେ ଗଲି ନ ଭୁଲି ଗୋ, ବିପିନ ବଲେ ଗଲି ନ ଭୁଲି ମା। ମା ଶୁନୁଛନ୍ ଭାଲ? ଏ ମା ଢାପି ହଉଛନ୍, ଢାପି ହଉଛନ୍। ହେନ୍ତା କେଁ ତୋର ଗମ୍ଭୀରାରୁ ଆ, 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 ବାହାରି ଗୋ, ଗମ୍ଭୀରାରୁ ଆ, ବାହାରି, ଗମ୍ଭୀରାରୁ ଆ, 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 ବାହାରି ମା, ଗମ୍ଭୀରାରୁ ଆ, ବାହାରି।